ମୋର୍ ଜାନ୍। ମୋର୍ ଜାନ୍। ମୋର୍ ଜାନ୍। ଜାନ୍। मार साले का खोपड़ी तोड़। ଆରେ ମୋର୍ ଭାଇ ମାନେ, ଶାୟରୀ କହବାର୍ ଆଗରୁ ତୁମେ ମାନେ ମୋର୍ ଜାନ୍ ନି ଲଗାଲେ ତୁମର୍ ଶାୟରୀ ମାନେ ଷ୍ଟାର୍ଟ ନି ହୁଏ କେଁ? नहीं। गजब बेइज्जती है। ମୋର୍ ଜାନ୍, ମୋର୍ ଜାନ୍। ଆରେ ଭାଇ, କାଣା କେ ମୋର୍ ଜାନ୍, ମୋର୍ ଜାନ୍ ହଉଛୁ? କେତେବେଲେ ଅଲଗା କାର ଜାନ୍ ହେଇଯିବା, ଏ ସୋର୍ ନି ପଉନ। अच्छा। ମୋର୍ ଜାନ୍, ମୋର୍ ଜାନ୍। କାଣା ଜାନ୍, କାଣା ଜାନ୍? ଜାନ୍ ଛଡ଼ା ଅଲଗା କାଣା କହବାର୍ କେ ଆସି କି ନି ଆସେ ବୋ? नहीं। ये तो कला है। अच्छा। ମୋର୍ ଜାନ୍। ଇଟା ସୁଟ୍ ନାଇଁ କଲା ଭାଇ। ये गड़बड़ है बाबा। ମୋର୍ ଜାନ୍, ମୋର୍ ଜାନ୍, ମୋର୍ ଜାନ୍, ମୋର୍ ଜାନ୍। ତମେ ବି କାଣା ସୁମିତ ଭାଇ, ମୋର୍ ଜାନ୍, ମୋର୍ ଭାଇ, ମୋର୍ ଜାନ୍ ଏନ୍ତା କରୁଛ? କାଣା ଗୁଟେ ଏକ୍ସଟ୍ରା କର ହୋ, ଭଲ୍ ଲାଗବା ଆମର୍ ଦର୍ଶକ ମାନକୁ ଦେଖବାର୍ କେ। सही पकड़े हैं। କାଣା ଭାଇ ମାନେ, ତମେ ମାନେ ବି ଯଦି ମୋର୍ ଜାନ୍, ମୋର୍ ଜାନ୍ ବୋଲୁଛ ବୋଲେ ମୁଇଁ ବି ବନାମି, ମୁଇଁ ବି ଶାୟରୀ ବନାମି, ମୁଇଁ ବି ଷ୍ଟାଟସ୍ ବନାମି। ଆଉ ମୁଇଁ କହେମି, ମୋର୍ ଭାଇ, ମୋର୍ ଜାନ୍ ବୋଲମି, ଆର୍ ମୁଇଁ ବି ଭାଇରାଲ୍ ହେମି ଭିଡିଓରେ। ମୋର୍ ଭାଇ, ଚାଲ୍ ଯିମା କଲେ କଲେ ଭାତ୍ ଖାଇ, ଚାଲ୍ ଯିମା କଲେ କଲେ ଭାତ୍ ଖାଇ। ଆମେ ଖେଡ଼ଖେଡ଼ୁ ଲୋକ, ଆମେ ଖେଡ଼ଖେଡ଼ୁ ଲୋକ। ଦେଖୁଛୁ ରେ ଭାଇଆ, ତୁଇ ଖେଡ଼ଖେଡ଼ି ଲୋକ ହୋ। କେତେ ଥର ସେଟା କହେବୁ, ଆମେ ଖେଡ଼ଖେଡ଼ି ଲୋକ ହୋ? କାଣା ଭତ୍ତା ଭୁତି ଲେଖିଦେମି, ନେଇଯିବୁ କେଁ ପଞ୍ଚାୟତ କି? अरे हाँ भाई हाँ। गजब बेइज्जती है। ଆମେ ଖେଡ଼ଖେଡ଼ୁ ଲୋକ। କାଣା ଭାଇ, ଗୁଟେ ଭିଡିଓ ଭାଇରାଲ ହେଇଗଲା ଯେ ଆମେ ଖେଡ଼ଖେଡ଼ୁ ଲୋକ ହୋ ବୋଲିକିରି ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ, ତାର ମାନେ ୟୁଟ୍ୟୁବରେ ଆଉ ଇନଷ୍ଟାଗ୍ରାମରେ ଫଲୋ କରି କରି ଛାଡ଼ି ବସଲ। ଆମେ ଖେଡ଼ଖେଡ଼ୁ ଲୋକ ହୋ। ଆମେ ଖେଡ଼ଖେଡ଼ୁ ଲୋକ। ଆମେ ଖେଡ଼ଖେଡ଼ୁ ଲୋକ। ଭାଇ ତ ବନଉଛେ, ଭଲ୍ ବନଉଛେ, ତାରଟା ଦେଖବାର୍ କେ ବହୁତ ଲୋକ୍ ବିଲ ଆଶ୍ଚର୍ଯ୍ୟ ହଉଛନ୍ ଆଉ ମଜା ବିଲ କରୁଛନ୍, ତ ଭଲ୍ ଏ। ଇଟା ବିଲ ଆଉ ଗୁଟେ କଥା ଶୁନି ନଉନ୍ ଯେ ସୁପର ଡୁପର ଯେନ୍ଟା ଆମର୍ ପଶ୍ଚିମ ଓଡ଼ିଶାରେ କଳାକାର ଅଛନ୍, ଆମର୍ ଯୁଗେଶ ଜୋଜୋ ଭାଇ, ତାହାକେ ବିଲ ଦେଖଲା ଯେ ସେଟା ବିଲ ନି ଛାଡ଼ି ଆମେ ଖେଡ଼ଖେଡ଼ୁ ଲୋକ ହୋ, ତାର୍ ସାଙ୍ଗେ ବି ବନେଇ ନେଲା। ଆମେ ଖେଡ଼ଖେଡ଼ୁ ଲୋକ। कौन है ये लोग? कहाँ से आते हैं ये? बेकार है भैया, मैं तो टूट गया। ତ ଆମର୍ ନୀଲୁ ଭାଇ ବହୁତ ସାରା ଇନଷ୍ଟାଗ୍ରାମରେ ଆଉ ୟୁଟ୍ୟୁବରେ ବିଲ ଚର୍ଚ୍ଚା ଚାଲିଛେ। ତ ଚର୍ଚ୍ଚା ତ କରୁଛୁଁ, ତାକର୍ କମେଡି ମୁଇଁ ବିଲ ଦେଖ୍ସି, ଆଉ ଆମର୍ ପବ୍ଲିକ ମାନେ ବିଲ ଦେଖ୍ସନ୍। ତ ଭଲ୍ ଏ, କମେଡି କରୁନ୍ ଆଉ ଆଗକେ ବହୁତ ବହୁତ ଆଗକେ ଯାଉନ୍। ତ ମୁଇଁ ସେଟା କହବାର୍ କେ ନି ଯାବାର୍, ବଟ୍ ଇନୁ ଗୁଟେ କଥା କହବାର୍ କେ ଯାଉଛେଁ କି ଭାଇ ମାନେ, ଇ ଭିଡିଓ ଦେଖି ସାରଲା ପରେ ଆପଣ ମାନେ କହେବେ କି କମେଡିଆନ ଏନ୍ତା କଥା କହବାର୍ ତାକର୍ ଅଛେ କି ନାଇଁ ନ। ତ ଇ ଭିଡିଓକେ ଚାଲୁନ୍ ଜଲଦି ଜଲଦି ଶୁରୁ କର୍ମା, ଆଉ କାଣା ପ୍ରୋବ୍ଲେମ୍ ହେଇଛେ ଦେଖମା। ଚାଲୁନ୍ ଦେଖୁନ୍। ଆଦର୍ଶ ଦା, ମା କେଁ ହେଲା ଯେ ଖାକେ ଧରସି, ଆର୍ ବାପା କେଁ ହେଲା ଯେ କନ୍ଧ ଉପରେ ଧରସି, ଜାନିଛ କେଁ ଦା? ନାଇଁ ତ। ଏବେ ଦେଖ ନୀଲୁ ଭାଇ ଆମର୍ ଜବାବ କାଣା ଦଉଛନ୍। ନାଇଁ ଜାନା। କାଣା କହ ତ? ମା ଏଥିର୍ ଲାଗି ଧରସି କି ଖାକେ କା, ମୋର୍ ପିଲାକେ କେନେ ଲାଇନ୍ ନି ମାରି ପାରନ୍। ଆର୍ ବୁଆ ଏଇନ କାଏଁ ଧରସି ଜାନଛ? ଏଇ ଖନେ। ମୁଇଁ ଯେତେ ଦୂର୍ ଲାଇନ୍ ମାରି ପାରୁଛେଁ, ମୋର୍ ପିଲା ହେତାନୁ ଆର୍ ଅଧିକା ଲାଇନ୍ ମାରୋ ବୋଲି କରି। ଦେଖଲ ତ ଭାଇ, ନୀଲୁ ଭାଇ କେନ୍ତା କହେଲେ, ମା ବୁଆକେ ନେଇକରି ଏନ୍ତା କଥା ମାନେ ନି କହବାର୍ କଥା। ମାନୁଛେଁ ତମେ କମେଡି କରସ, ମାନୁଛେଁ କି ତମେ ରିଲ୍ସ ବନାସ, ମାନୁଛେଁ କି ତମେ ଭିଡିଓ ଛାଡ଼ସ। ମୁଇଁ ବି ତ ଗୁଟେ ୟୁଟ୍ୟୁବରଟେ, ମୁଇଁ ବି ତ ପାଞ୍ଚ ଲୋକ୍‌କେ ଏଣ୍ଟରଟେନମେଣ୍ଟ କରସି, ଆଉ ମୁଇଁ ବି ତ ଭିଡିଓ ବନାସି। ତ ଏନ୍ତା ନି ବନାବାର୍ କଥା। ମୁଇଁ ବି ତମର ଭିଡିଓ ଦେଖସି ଭାଇ, ଏନ୍ତା କିଛି ଖରାପ ନି ଭାବବେ। ତ ମା ବୁଆ କାଏଁ ଦୋଷ କଲେ, ନିଜର ମା ବାପା କାଏଁ ଦୋଷ କଲେ ଯେ ଏନ୍ତା କଥା ମାନେ ଆମେ କହେମୁ ତାହାକୁ? ସମକିରର୍ ମା ବୁଆ ଏକ୍ ଏ ଭାଇ। କାଣା କହେମି ୟାର, ତମର ମାଇଣ୍ଡରେ ତ ଟିକେ ବୁଦ୍ଧି ନାଇନ। ତମର ନୁ ଛୋଟ୍ ହେଇକରି ଇ ଭାଇ କେନ୍ତା କଥା କହୁଛେ ଆଉ ମା ବୁଆକେ କେନ୍ତା ରେସ୍ପେକ୍ଟ ଦଉଛେ, ଟିକେ ଦେଖ। रिपोर्टर। हाँ। एक बात बोले? क्या बोली? जब हमको मम्मी गोदी उठाता है ना, हाँ? हाँ। तो ये कमर में बैठाएगा। हाँ। और जब हमको पापा गोदी लेगा ना, कांधा पर बैठाता है। काहे का रिपोर्टर? ऐसा मालूम नहीं। हमको मालूम है रिपोर्टर। माँ जब अपने बच्चों को गोदी उठाती है ना, तो वो कमर पे बैठाती है, क्योंकि वो चाहती है जहाँ तक मैं देख रही हूँ, वहाँ तक तू भी देख सके। और पापा जब अपने बच्चों को गोदी उठाते हैं ना, हाँ। तो वो कांधे पे बैठाते हैं, क्योंकि वो चाहते हैं तू वहाँ तक देख सके, जहाँ तक मैं भी नहीं देख पाया हूँ। ठीक बोल रहे हैं। ତ ଦେଖଲେ ତ ଭାଇ, ଇ କଥା ନୀଲୁ ଭାଇ ବିଲ କହି ପାରିଥିତେ। ତାହାକୁ ଭ୍ୟୁଜ୍ ଦରକାର, ତାହାକୁ ଆଗକେ ଯିବାର ଦରକାର। ତ ଏନ୍ତା କଥା ମାନେ ନି କହବାର୍ କଥା। ଆଉ ଇ ଛୁଆମାନଙ୍କନୁ ଟିକେ ବୁଦ୍ଧି ଟିକେ ନେବାର୍ କଥା। ତ ଛୁଆମାନେ କି ଜାନି ପାରୁଛନ୍ କି ମା ବାପା କାଣା ଆରୁ କେତେ ଆଗ୍କେ ଉନ୍ନତି କରି କରି ଆମକୁ ଆଗ୍କେ ନଉଛନ୍, ସେମାନେ ହିଁ ଜାନି ପାରୁଛନ୍। ତ ଇନୁ ଜାନଲେ ଯେ ନିଲୁ ଭାଇ କାଣା କହୁଛନ୍, ଆଉ ଇ ଛୁଆମାନଙ୍କର୍ନୁ କାଣା ଶିଖ। ଆଉ ନିଲୁ ଭାଇ, ତମକୁ ବିଲେ ମୁଇଁ କହୁଛେଁ, ମୁଇଁ ତ ତମର୍ ଭିଡିଓ ପୁରା ଦେଖ୍ସି, ସବୁ ଭିଡିଓ ଦେଖ୍ସି, ଇନଷ୍ଟାଗ୍ରାମରେ ବି ଦେଖ୍ସି, ଆଉ ୟୁଟ୍ୟୁବରେ ବି ଦେଖ୍ସି। ତ ମୋର୍ କିଛି କହେବାର୍ ହେନ୍ତା କିଛି ନାଇନ ଦାଦା। ତ ମୁଇଁ ଇ କଥାଟା କହବାର୍କେ ଯାଉଛେଁ କି ମା ବୁଆକେ ନେଇକରି କିଛି ଇଆଡ଼ୁ ସିଆଡ଼ୁ ନି କହୁନ୍। ମା ବୁଆ ତମର୍ ଯେନ୍ଟା ମା ବୁଆ ଏ, ମୋର୍ ବିଲ ମା ବୁଆ ଏ। ହେଥିନର୍ ଲାଗି ମା ବୁଆକେ ଟିକେ ରେସ୍ପେକ୍ଟ ଦଉନ୍। ଆଉ ନିଜର୍ କ୍ୟାରିୟର ହିସାବେ ଯେନ୍ଟା ବନାବେ ବନଉନ୍। ତ ମୁଇଁ ବିଲ ଦେଖିକରି ଆପଣଙ୍କର ଭିଡିଓ ବହୁତ ହସ୍ସି ଆଉ ବହୁତ ମଜା କରସି। ତ ଭଲ୍ ଲାଗଲେ ଭିଡିଓକେ ଲାଇକ୍, ସେୟାର, କମେଣ୍ଟ ଏବଂ ସବସ୍କ୍ରାଇବ୍ କରବାଟା ନି ଭୁଲବେ। ତ ମୋର୍ ସମକୁ ଜୁହାର, ଜୟ ମା ସମଲେଇ।